ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଇହାଦେ ଟାଇମ୍ ହଉଛେ 6:30। ମୁଇଁ ରନ୍ଧାବଢ଼ା ଷ୍ଟାର୍ଟ କରିଦେଲିନ। ଇଟା ତାର୍ ଲାଗି ଟିକେ ଛତୁଆ ବନଉଛେଁ। ଆଜି 4 ବଜେ ନା ମାନେ ନି ଉଠିକରି ଖେଲୁଛେ, କାନ୍ଦୁଛେ, ଇହାଦେ ଯାକେ ତାକେ ଶୁଇଛେଁ। ଚାଲୁନ୍ ଦେଖମା, ସେ ଶୁଇଛେ କି ଫେର୍ ଉଠି ପଡ଼ଲାନ ଯେ। ଦେଖୁନ୍, ଇଟା ଶୁଇ ପଡ଼ିଛେ ଇହାଦେ। ବହୁତ କାନ୍ଦରି ହେଇଗଲାନ ଏବେ। ଦେଖୁନ୍। ତ ଏଇଟା ହେଇକରି ହେଇଗଲାନ ଟିକେ, ଆର୍ ଟିକେ ହେବା। ତାକେ ସବୁବେଲେ ଘରର୍ ଜିନିଷ୍ ହିଁ ବନେଇ କରି ମୁଇଁ ଖୁଆସିଁ, ବାହାରର୍ ଜିନିଷ୍ କିଛି ବି ନାଇଁ ଖୁଆବାର୍ ତାଲି। ଦେଖୁନ୍, ଫୁଲ୍ ଗଛ୍ ମାନେ କେତେ ଫୁଲ୍ ଫୁଟିଛେ। ମୋର୍ ଘରର୍ କାମ୍ ଧାମ୍ ସବୁ ସରିଗଲାନ। ମୁଇଁ ସକାଲୁ ଉଠିକରି ଜଲ୍ଦି ଜଲ୍ଦି କାମ୍ କରସି, ନାଇଁ ହେଲେ ପାର୍ଲର ଯାଇ ନି ପାରେ। ଗଛ ମାନେ ଆମର୍ ଘର୍ ସାମ୍ନାଥି ଲାଗିଛେ, ଫୁଲ୍ ମାନେ ବି ଅଛେ। ଇଟା ଦେଖୁନ୍, ମୋର୍ ହଜବେଣ୍ଡ ନୂଆ ଘରକେ ଯାଉଛନ୍ ଆମର୍, ସେନ ମିସ୍ତ୍ରୀ ମାନେ ଲାଗିଛନ୍। କାମ୍ ଚାଲିଛେ, ମାସେ 2 ମାସରେ ଆମର୍ ଘର୍ କମ୍ପ୍ଲିଟ୍ ହେଇଯିବା। ଇଟା ଆମେ ରହୁଛୁଁ ଭଡ଼ା ଘରରେ, ଇଟା ଆମର୍ ନିଜର୍ ଘର୍ ନିସେ। ଏଦେ ଆମର୍ ନିନି ଉଠିଗଲାନ। ଶୋଇଥିନି ଅଧା ଘଣ୍ଟା ବି ନି ଶୋଇ। ଆସ ବେଟା, ଆସ, ଆସ, ଆସ। ହାଇ ଫ୍ରେଣ୍ଡସ୍, ନମସ୍କାର। ମୁଇଁ ମମତା ସ୍ୱାଗତ କରୁଛେଁ ଗୁନଗୁନ ବ୍ଲଗ୍ସକେ। ଆପଣମାନେ ସବେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ। ଦେଖୁନ୍, ମୁଇଁ ପାର୍ଲର ଖୋଲିଲିନ। ଆଉ ଦେଖୁନ୍, କେତେ ଟାଇମ୍, 11:10 ହେଇଗଲାନ। ଫେର୍ ବି ମୁଇଁ 10:30ରେ ଆସ୍ମି। ଲେଟ୍ ହେଇଯାଉଛି ଟିକେ। ଛୁଆର୍ ଲାଗି ସବୁ କାମ୍ ସରେଇ କରି, ହେଥିର୍ ଲାଗି 10 ବଜେ ପରେ ଯାଇକିରି ଆପଣମାନେ ପାର୍ଲରକେ ଆସ୍ବେ, ଆଗରୁ ନି ଆସ୍ବେ, ମୁଇଁ ଖୋଲି ନି ପାରବାର୍, ଟାଇମ୍ ହେଇଯାଉଛି ବେଶୀ ଟିକେ। ଆଗରୁ ଖୋଲି ହଉଥିଲା, ଛୁଆ ହେଲାକେ ଆଉ ନି ହେବାନ ଟାଇମ୍। ଏଟା ଦେଖୁନ୍, ମୋର୍ ପାର୍ଲରରେ ମୁଇଁ ଆସିକରି ପହଞ୍ଚି ଗଲିନ। ଏଟା ଆମର୍ ନିନିକେ ଦେଖୁନ୍, ଖେଲୁଛେ। ନମ ଗୁଟେ କରିଦିଅ ବେଟା, ଗାଇସ୍ ମାନଙ୍କୁ ନମଟେ କରିଦିଅ। ଚାଲୁନ୍ ଫେର୍ କଥା ହେମା ପଛେ।